ଜୁହାର, ଫେର୍ ଥରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସନ୍ଦୀପ ସାର୍ ବ୍ଲଗ୍କେ ସବକୁ ସ୍ୱାଗତ। ଏଛେନ୍ ଅଛୁ ଆମେ ବେଲପଡ଼ା ବ୍ଲକ୍‌ର ମଣ୍ଡଲ ପାଖେ, ଆଉ ମଣ୍ଡଲରୁ ଧୁଆମଟା ରାସ୍ତାରେ। ଦେଖୁଥିବେ କେତେ ବଢ଼ିଆ ଲାଗୁଛେ ରାସ୍ତାଟା। ଦୁଇ ଆଖେ ପାଖେ ଆମ୍ ଗଛ୍ ଲାଗିଛେ। ମୋର୍ ସାଙ୍ଗେ ଅଛନ୍ ଆମର୍ ଅଛେ, ଆଉ ଟିକେ ବାଦଲିଆ ପାଗ ରଖିଛେ, ପବନ ମାରୁଛେ। ଆଉ ଗୁଟେ ଆମ୍ ପଡ଼ଲା, ଦେଖି ପାରୁଥିବେ, ରୋଡ଼ ଉପରେ ଅଛେ। ବଢ଼ିଆ ଅଛି ରେ। ଦେଖେଇଦେବେ। ଦେଖ। ଭଲ୍ ଲାଗୁଛେ? ନୁନ୍ ଦରକାର ପଡ଼ବା କି କାଣା? ନାଇଁ ପଡ଼େ। ଚାଖନା ଭଲିଆ ହେ। ସାଇଡ଼୍ ଗୁଟେ ପଡ଼ିଛେ ଦେଖ। ଆଉ ଗୁଟେ ଭଲଟା ଟେ ମିଲଲାନି। ଭଲଟା ଗୁଟେ। ଇ ଗାଁନେ ରହେସନ୍ ଆମର୍ ବବାଟେ, ଯଉଁ ଭେଟ୍ମା ତାକର୍ ହାଇସ୍କୁଲକେ। ହାଇସ୍କୁଲ ତ ତାଲା ପଡ଼ିଛେ, ଆଜି ନି ଥିବେ ବୋଧେ। ଇଟା ଗୁଟେ 5T school, ଧୁଆଁଭଟା ହାଇସ୍କୁଲଟା। ଆଗରୁ ବି ବହୁତ ବଢ଼ିଆ କରି ସଜା ହେଇଥିଲା ସ୍କୁଲକେ। ନି ଭେଟ୍ ପାଇଲା କି ପଲେଇ ଆଇନୁ ସିଧା ଟିକ୍ରାପଡ଼ା। ତେଲ୍ ଯିବା କି ନି? ନି ଯା। ନେ କେନେ ମିଲବା ତେଲ୍? କହେନି। ଯାଇ ହେବା ତ? ଜହ ଦୂର ଅଛେ। ଅଛେ ତାଲ୍। ତମେ ତେଲ୍ କେ ଜାନ ଫୁକି କରି ଯାଇ ପାରବ କି ନି ଯେ? ସାଇଡ୍ ଲଗ, ସାଇଡ୍। ସେ ଫୁକି କରି ଯାଇ ନି ପାର। ଫୁକି କରି ଯାଇ ନି ପାର। ଫୁକି କରି ଯାଇ ନି ପାର, ବନେ ଦୂର ଅଛେ ତାଲ୍। ଇ ନୂଆ ଗାଡ଼ି ଗୁଡ଼ି ପାଖେ କଟବା ନାହିଁ। ଥୋ, ଥୋ, ପଇସା ଧର ତ। ଧରି କରି ପଲେଇ ଆସ। ବୋତଲ ବୁତଲ ଅଛେ କେଁ? ତେଲ୍ ଟିକେ ଆନିଦେମା, ଆଡଜଷ୍ଟ କରି କରି କେନ୍ କେନ୍ ଆଡୁ। ଆଜ୍ଞା, ପେଟ୍ରୋଲ ଅଛି କେଁ? ଦଉନ୍ ତ ଅଧା ଲିଟର। ପେଟ୍ରୋଲଟା ମିଲିଗଲା। ଆଡ଼ଜଷ୍ଟ କରି କୁରା କରି ବୋତଲ ବୁତଲ ଆମକୁ ଦେଇଦେଲେ। ଅଧା ଲିଟର ଆନଲୁ। କେନ୍‌କି ଯିବା ଏଟା ଯେ? ଏଟା ଆମେ ବମୁଡ଼ା ଯିମୁ, ଭୁମୁଡ଼ାରୁ ଝିକି ଡୁଙ୍ଗରି ଯିବାର ଅଛି। ଓ, ଝିକି ଡୁଙ୍ଗରି। ନୋ, ନା, ଚଲବା। ନାଇଁ, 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 ହେନ୍ତା ନି ହୁଏ ଆଜ୍ଞା। ଆପଣଙ୍କୁ ବାଟେ ଭେନ୍ନୁ ବୋଲିକରି ସେନୁ। ଏତ୍କି, ଏତ୍କି। ବୁଝିଲେ? ମଜବୁତ କଲ ଯେ। ରଖ, ରଖ, ରଖ। ନାଇଁ, ହଇରାଣ ହେଇଯିବେ ନା, ଛୁଆ ପିଲା ଧରିକିରି। କେନୁ ଆସିବ ଏଟା? ଇଟା ଆମେ ଡାଇରେକ୍ଟ ଭାଇ ଗନୁ ପାଟନାଗଡ଼, ପାଟନାଗଡ଼ରୁ ବଲାଙ୍ଗୀର ଯାଇଥିନୁ, ବଲାଙ୍ଗୀରରୁ ଆର୍ 21 କିଲୋମିଟର କାମ ଗୁଟେ ପଡ଼ଲା ଯେନେ କେନ୍ତା, ସେ ମନ୍ଦିର ଗୁଟେ ଯାଇଥିନୁ। ହଁ, ନାଇଁ। ଆରୁ ଏଟା ଭୁତେରବାହାଲରୁ ଆସିଛେ। ହଁ, ହଁ। ମୁଁ ତମେ ନିଜେ ପାରତି ତ ଫୁଟି ଫୁକା କରି, ବହୁତ ଦୂର। ଚାଲୁନ୍ ନା ତ। ହଁ, ହଁ। ଠିକ୍ ଅଛି। କାଁ ପାଗ ବି ଠିକ୍ ନାଇଁ ନ କି? ଇନୁ ଜହ ଟିକେ ଭୁରି ଭୁରି କରୁଛେ। ଆରୁ ଆଗକେ ତ ଯାଇ ଏକା ନି ହୁଏ। ବହୁତ, ବହୁତ ଗୁଡ଼େ ବର୍ଷା ହଉଛେ ଏବେ। ଏଟା ଆସିକରି ଆମେ ଅଡ୍ଡା ଛକେ ଅଟକି ଯାଇଛୁଁ। ଇନେ ଆଗରୁ ବହୁତ ଲୋକ୍ ବି ଅଟକିଥିଲେ। ଆଗକେ ଯାଇ ଏକା ନି ହୁଏ, ଭିଜି ଯିବ, କଚ୍ଛା ଭିଜି ଯିବା ହଉଛି। ତ ପାଖାପାଖି ଆମେ 12ରୁ 13 କିଲୋମିଟର ଭିଜି ଭିଜି ପଲେଇ ଆସ୍ଲୁ। ଏବେ ବି ଧୂରି ଟିକେ ଟିକେ ପଡୁଛେ। ଆଜିର୍ ଲାଗି ଏତ୍କି। ଚ୍ୟାନେଲ୍‌କେ ଯଦି ନୂଆ ଦେଖୁଛନ୍ ବଏଲେ ନିହାତି ଭିଡ଼ିଓକେ ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଆଉ ସବସ୍କ୍ରାଇବ୍ କରବାକେ ନି ଭୁଲବେ।